ଜୁହାର, ଜୟ ମା ସମଲେଇ। ସାଙ୍ଗମାନେ, ମୁଇଁ ସରୋଜ ପୂଜାରୀ ଆପଣଙ୍କୁ ସ୍ୱାଗତ କରୁଛେଁ ସମ୍ବଲପୁରିଆ କାହ୍ନା ୟୁଟ୍ୟୁବ୍ ଚ୍ୟାନେଲ୍‌କେ। ଆଜି ଆମେମାନେ ଦେଖି ଆସୁଛୁଁ ଆଉ ଗୁଟେ ମନ୍ଦିର ପ୍ରତିଷ୍ଠା, ଯେନ କି ଆମର ବରଗଡ଼ ନ ହଉଛେ, ଆଉ ସେ ମନ୍ଦିର ହଉଛେ ମା କାଲେଶ୍ୱର ମନ୍ଦିର। କେନ୍ ଜାଗା କାଣା ସବୁ ଦେଖଉଛେଁ। କଲସ ଯାତ୍ରା ନୁ ଧରିକରି 18 ତାରିଖ ମୁଲି ଦେଲା କଲସ ଯାତ୍ରା, ଆର୍ 21 ତାରିଖଟା ଶେଷ ହେବାର୍ ଲାଗି ଯାଉଛେ। ସବୁ ଲୋକେସନ୍ ଆପଣଙ୍କୁ ଡିଟେଲ୍ସ ଦେମି, ଆଉ ବାବାଙ୍କୁ ବି ଦର୍ଶନ କର୍ମା, କେନ ଯଜ୍ଞ ହଉଛେ, କାଣା ହଉଛେ, ସବୁ ଡିଟେଲ୍ସ ବତଉଛେଁ। ତ ଭିଡ଼ିଓରେ ଜୁଡ଼ି ରହୁନ୍ ଆର୍ ଦେଖୁନ୍। ଆଏଜ୍ ହଉଛେ 18 ତାରିଖ ଆର୍ ଇ ଜାଗାଟା ଦେଖୁଛନ୍ ଆପଣମାନେ, ଏଇଟା ହଉଛେ ଆମର ଥାନା ଛକର ରୋଡ ବାଟୁ, ଏଇଟା ଆମର ଗାନ୍ଧୀ ପାର୍କ ଗଲା ରୋଡ ହେ। ଦେଖୁଛନ୍, କଲସ ଯାତ୍ରା ଚାଲିଛେ। ଦେଖୁନ୍ ଟିକେ ଏଇନେ କଲସ ଯାତ୍ରା କେନ୍ତା ହଉଛେ, ଚାଲ। କଲସ ଯାତ୍ରା ସରଲା ପରୁ ସନ୍ଧ୍ୟା ବେଲକେ ଏଇଟା ଦେଖିପାରୁଛନ୍, ବିଭିନ୍ନ ମନ୍ଦିର ମାନଙ୍କୁ ପାଖେ ଯେନ୍ ଅଛନ୍, ଏଇଟା ଜୁଗାର ଆନୁଛନ୍, ଟିକେ ଏଇଟା ଦେଖିଦଉନ୍। ଦେଖୁଛନ୍ ଆପଣମାନେ, ଏଇଟା ହଉଛେ ପ୍ରାଇଭେଟ ବସ୍ ଷ୍ଟାଣ୍ଡ ନୁ ଆସବେ ବେଲେ ଏଇ ଫାଲକେ ଏଇଟା ଭେଡ଼େନ ରୋଡ ଦେଖିପାରୁଛନ୍ ଆପଣମାନେ। ଏଇ ଜାଗାନୁ ଲଗା ହେଇଛେ ଗୁଟେ ବଢ଼ିଆ ପୋଷ୍ଟରଟେ, ମହାକାଳେଶ୍ୱର ମନ୍ଦିର ପ୍ରତିଷ୍ଠା ବୋଲି ଲେଖା ହେଇଛେ ଦେଖୁଛନ୍। ଆଉ 18 ତାରିଖ ମଙ୍ଗଳବାର ଦିନ କଲସ ଯାତ୍ରା ଆରମ୍ଭ ହେଇକରି 21 ତାରିଖ ତକ୍ ଏଇଟା ଅଛେ ବଡ଼ଭା। ଆଉ ସବୁଦିନ ଇନ ଅନ୍ନକୂଟ ବି ଦିଆ ହଉଛେ। ରାସ୍ତାଟା ଦେଖେଇ ଦଉଛେ ଆପଣମାନଙ୍କୁ। ଏଇଟା ଦେଖୁଛନ୍, ଏଇ ରାସ୍ତା ଏନ୍ ଗଲା ବେଲକେ ଏନେ ଗୁଟେ ଲୁହା ବ୍ରିଜଟେ ଅଛେ। ଏଇ ଲୁହା ବ୍ରିଜ ଦେଖୁନ୍ କେତେ ସୁନ୍ଦର ଦିଶୁଛେ ଏଇ ଜାଗାନେ। ତ ଏଇ ଲୁହା ବ୍ରିଜକେ ବି ବଢ଼ିଆ ଭାବରେ ସଜା ହେଇଛେ ଦେଖୁନ୍। ଏଇ ଜାଗାନୁ କେନ୍ତା ଡେକୋରେସନ କରି କରି ଆଉ ସବୁଆଡ଼େ ବହୁତ ହି ବଢ଼ିଆ ଦିଶୁଛେ। ଏଇଟା କେନାଲ ଦେଖୁଛନ୍ ଯା ଆପଣମାନେ, ଏନୁ କେନାଲ ଆସିଛେ, ବରଗଡ଼ କେନାଲ। ତ ଏଇ ଭିତରୁ ଭିତରୁ ଦେଖୁନ୍ ଦୃଶ୍ୟ ଅଛେ, ଇଏ ବହୁତ ବଢ଼ିଆ ଲାଗୁଛେ। ତ ଏନକେ ଯାଇକରି ଇନୁ ଷ୍ଟାର୍ଟ ହଉଛେ ଆମର ପୂଜା ପୂଜି ସବୁ। ଦେଖୁଛନ୍, ଯଜ୍ଞ କୁଣ୍ଡ ମାନ ବନା ହେଇଛେ, ଯେନ୍ କର୍ତ୍ତା ଆଜ୍ଞା ମାନେ ଇନୁ ବସବେ ବୋଲିକରି, ଆର୍ ସାଇଡ୍ ଆଡ଼େ ଯେନ୍ କଲସ ମାନେ, ଯେନ୍ କଲସ ଯାତ୍ରାରେ ବ୍ୟବହାର ହେଇଥିଲା, ହେଟାକେ ଆନିକରି ରଖା ହେଇଛେ। ଆଉ ଇନୁ ପୂଜା ମାନେ ବିଧି ଚାଲିଛେ ସବୁ। ଦେଖୁଛନ୍, ଏଇ ପ୍ରତିମୂର୍ତ୍ତି ମାନଙ୍କର, ମହାପ୍ରଭୁ ମାନଙ୍କର ପ୍ରତିମୂର୍ତ୍ତି ମାନେ ରଖା ହେଇଛେ ଏଇ ଜାଗାନୁ। ଦେଖିପାରୁଛନ୍, ବିଭିନ୍ନ ପ୍ରକାର ପ୍ରତିମୂର୍ତ୍ତି ମାନେ, ଯେନ୍ତାକି ବୃଷଭ ବାବାଙ୍କର ପ୍ରତିମୂର୍ତ୍ତି ହେଲା, ଶିବ ପାର୍ବତୀ ମହାପ୍ରଭୁଙ୍କର ପ୍ରତିମୂର୍ତ୍ତି ମାନେ ହେଲା, ସବୁ ସ୍ଥାପନ କରାହେଇଛେ। ଆଉ ତଲେ ଧାନ ରଖା ହେଇକରି ରଖା ହେଇଛେ ଏଇ ଜାଗାନୁ ଦେଖୁଛନ୍। ଆର୍ ଉପରେ ଦେଖୁଛନ୍, ଓମ୍ ଚିହ୍ନ ବି ଅଛେ। ଆର୍ ଇ ସାଇଡ୍ ଆଡ଼େ ବି ବିଭିନ୍ନ ପ୍ରକାର କଲସ ମାନେ ଅଛେ ଦେଖୁନ୍। ଆର୍ ଭିତରେ ଏଇ ଜାଗାନୁ ମହାପ୍ରଭୁଙ୍କର ପୂଜା ବିଧି ହିସାବେ ପୂଜା କରିଛେ, ପୂଜା ଚଲା ଯାଇଛେ। ଦେଖୁନ୍, ଏ ଜାଗାନୁ ଶିବ ପାର୍ବତୀ ମହାପ୍ରଭୁଙ୍କର ବଢ଼ିଆ ପୋଷ୍ଟରଟେ ଅଛେ। ତାର୍ ତଲେ ଇଦେ ତମେ ଲିଆ ହୁରୁମ ରଖା ହେଇଛେ, ଜୁଗାର ମାନେ ହେଲା କି କାଣା ହେଲା, ପୂଜା ବିଧିରେ ଯେନ୍ ଲାଗୁଛେ। ଏନୁ ବଢ଼ିଆ ରଙ୍ଗୋଲି କାଟିକରି ପୂଜା ବିଧି ମାନେ କରାଯାଉଛେ। ଆପଣମାନେ ଆସିକରି ଇ ଜାଗାନୁ ଦର୍ଶନ କରି ପାରବେ। ଯଜ୍ଞ କାର୍ଯ୍ୟ ଚାଲିଛେ। ତାର୍ ସାଇଡ୍ ଆଡେ ଦେଖୁଛନ୍, କେନାଲ ଯେନ୍ ବହି ଚାଲିଛେ, ହେ ଜାଗାନୁ ଗୁଟେ ଆମର୍ ସାଇଡ୍ ଆଡେ ମହାକାଲ ବୋଲିକରି ଲେଖା ହେଇଛେ। କେତେ ସୁନ୍ଦର ଦେଖା ଯାଉଛେ ସେଟା, ହିନ୍ଦୀରେ ଲେଖିଛନ୍। ଆଉ ଦେଖୁନ୍, ଏଇଟା ହଉଛେ କେନାଲ, ଏଟା ଘାଟ ଅଛେ। ଆଉ ତାର୍ ସୁତ୍ରା ସୁତ୍ରା ହିଁ ଆମର୍ ମନ୍ଦିର ଅଛେ, ଯେନ୍ଟା କି ମହାକାଲେଶ୍ୱର ମନ୍ଦିର ଯେନ୍ ପ୍ରତିଷ୍ଠା ହଉଛେ। ଦେଖୁଛନ୍, ଇ ଜାଗାନୁ କରାହେଇଛେ। ଆର୍ ହେଥିର୍ ଲାଗି ଦେଖୁନ୍, କଦଳୀ ପତର ଦେଇକରି ବଢ଼ିଆ ସବୁ ସଜା ହେଇଛେ ଆଉ ଡେକୋରେସନ କରାହେଇଛେ ଇ ଜାଗାନୁ ବହୁତ ବଢ଼ିଆ ଭାବରେ। ଦେଖୁନ୍, ମନ୍ଦିର ବାହାରେ ଗୁଟେ ବଢ଼ିଆ ଗେଟ୍ ଲଗା ହେଇଛେ। ଆର୍ ଇ ଜାଗା ଦେଖୁନ୍, ଦାନ ବାକ୍ସ ରଖା ହେଇଛେ, ଇଏ କରି ପାରବେ। ଆଉ ଯେନ୍ ପୂଜା ବିଧି କରାହେଇଥିଲା ହିସାବେ କଲଶ ରଖା ହେଇଛେ। ଆର୍ ଇ ଜାଗାନୁ ମହାପ୍ରଭୁଙ୍କର ଆମର୍ ଯେନ୍ ମନ୍ଦିର ପ୍ରତିଷ୍ଠା ହେଲେ ରଖା ହେବା ଦିଲେ ଦେଖୁଛନ୍, ଗେଟ୍ ଦିଆ ହେଇଛେ ଇ ଜାଗାନୁ। ମୂର୍ତ୍ତି ସ୍ଥାପନ କରାଯିବା, ତାର୍ ସାଙ୍ଗେ ସାଙ୍ଗେ ଯେନ୍ ଶିବଲିଙ୍ଗ ସ୍ଥାପନ କରାଯାଏସି, ଇ ଜାଗାନୁ ଦେଖୁଛନ୍, ଯାଇକି ଲଗା ହେଇଛେ। ଆଉ ସେନୁ ପାନି ପୁନାର୍ ଲାଗି ଇଆଡ଼େ ରାସ୍ତା ବି କରାହେଇଛେ। ବହୁତ ବଢ଼ିଆ ଦେଖାଯିବା ଭାଇ। ହେଲେ ମନ୍ଦିର ଚାରିଆଡ଼େ ଟିକେ ପରିକ୍ରମା କରିନେମା। ଦେଖୁନ୍, ଇନୁ ସବୁଆଡ଼େ ବଢ଼ିଆ ସଜା ହେଇଛେ। ଆର୍ ଯେନ୍ସି ବି ମୂର୍ତ୍ତି ଯେନ୍ ସ୍ଥାପନ କରାଯିବା, ହେଥିର୍ ଲାଗି ଦେଖୁଛନ୍, ଗେପ୍ ମାନେ ଛଡ଼ା ହେଇଛେ ସବୁ ଜାଗାନୁ। ସେ ମୂର୍ତ୍ତି ମାନେ ସେନ୍ ସ୍ଥାପନ କରାଯିବା, ଇ ଜାଗାରେ ରଖା ହେବା। ବହୁତ ବଢ଼ିଆ ଲାଗୁଛେ ଭାଇ ଇ ଜାଗାନୁ। କଲଶ ମାନେ ବି ଯେନ୍ ବ୍ୟବହାର ହେଇଥିଲା, ଦେଖିପାରୁଛନ୍, ଇ ଜାଗାନେ କଲଶ ମାନେ ସବୁ ରଖା ହେଇଛେ, ସବୁ କଲଶ ମାନେ ଯେନ୍ ଅଛେ। ତ 18 ତାରିଖ ନୁ ଏଇଟା ମୂଲ ହେଇଥିଲା କଲଶ ଯାତ୍ରା, ଦେଖଲା। ସାଇଡ୍ ଆଡ଼େ ଏଇଟା ଦେଖୁଛନ୍, ସ୍କ୍ୱାସ୍ ମାନେ ଆମର ଚାଲିଛେ ମୋଟାମୋଟି। କାଣା ସରବତ କେଁ? ସରବତ ବଟା ଚାଲିଛେ। ଦେଖିପାରୁଛନ୍ ଯେ ଦର୍ଶକ ବନ୍ଧୁ ମାନେ ଆସୁଛନ୍ ଆମର ମହାପ୍ରଭୁଙ୍କୁ ଦର୍ଶନ କରି, ସେମାନେ ଏଇଟା ସ୍କ୍ୱାସ୍ ପିଇକରି ଯାଉଛନ୍। ଯେନ୍ ଜାଗାନେ ଚାଲୁଛେ, ଏଇ ଜାଗାନେ ଦେଖୁନ୍, ଭୋଗ ମାନେ ଲୋକମାନେ ଆସିକରି ମହାପ୍ରଭୁଙ୍କର ପ୍ରସାଦ ମାନେ ଏଇନା ଗ୍ରହଣ କରୁଛନ୍। ଏଇ ଜାଗାନେ ଦିଆହଉଛେ, ଦେଖୁନ୍, ବୁନ୍ଦି ଦେଉଛନ୍ ପ୍ରସାଦରେ, ଆର୍ ଲୋକମାନେ ଆସିକରି ଏନ ଗ୍ରହଣ କରୁଛନ୍। ପାଖେ ଆମର ସାଙ୍ଗେ ବର୍ତ୍ତମାନ ଆଜ୍ଞା ଯୋଡ଼ି ହେଇଛନ୍, ତାଙ୍କୁ ପଚରାମା, ତାଙ୍କର ପରିଚୟ ଟିକେ ଦେଉନ୍ ଆଜ୍ଞା ଆପଣଙ୍କର। ମୋ ନାଁ ଅଚ୍ୟୁତାନନ୍ଦ ବାରିକ। ହଁ। ଗଙ୍ଗାଧର ନଗର ବାସିନ୍ଦା। ବୋଇଲେ ମନ୍ଦିର ପ୍ରତିଷ୍ଠା ବାବଦରେ କିଛି କହୁନ୍। ମନ୍ଦିର ପ୍ରତିଷ୍ଠା, ଏଟା ଗୋଟେ ବହୁତ ପୁରୁଣା ମନ୍ଦିରଟା ଥିଲା, ଅର୍ଦ୍ଧନିର୍ମିତ ହିସାବେ ଥିଲା, ଯେନ୍ଟାକି ଶିବ ମହାପ୍ରଭୁ ପୂଜା ପାଉଥିଲେ, ଆମର ପଡ଼ାର ସମସ୍ତେ ପୂଜା କରୁଥିଲେ। ପଛେକା ପଡ଼ାର ସମସ୍ତେ ଭଦ୍ରବ୍ୟକ୍ତି ମିଶିକରି ଗୋଟେ ମନ୍ଦିର ପୂର୍ଣ୍ଣ ଆକାରେ କରିକିରି କିଛିଟା ହଲ୍ କରିକିରି ଆମେ ଯେନ୍ଟା ବାହାରୁ ବି ଲୋକମାନେ ଆସିକିରି ପୂଜା କଲେ, ସେଇ ହିସାବେ ଗୋଟେ ଡିସିଜନ୍ ନିଆହେଲା। ଆମ ମନ୍ଦିରଟା ପୁରାପୁରି ତିଆର ହେଲା। ଆଉ ବର୍ତ୍ତମାନ ଆମେ ପ୍ରତିଷ୍ଠା କରୁଛୁ ମନ୍ଦିରର। ଆଉ କେନ୍ ବାବାଙ୍କର ପ୍ରତିଷ୍ଠା କରାଯାଉଛି ମନ୍ଦିର? ମହାକାଲ ବାବା। ଆଚ୍ଛା, ବୋଇଲେ କେଭୁନୁ ଏଟା କଲଶ ଯାତ୍ରା ଆରମ୍ଭ ହେଇଛେ ଆଉ କେଭୁ କାଣା? କାଲି 18 ତାରିଖନୁ 21 ତାରିଖ 4 ଦିନ ଆମର ପ୍ରୋଗ୍ରାମ ଅଛେ। ଗତକାଲି ଆମର କଳସ ଯାତ୍ରା ହେଇଥିଲା। ହଜାର ହଜାର ସଂଖ୍ୟାରେ ମହିଳା ମାନେ ଆଉ ଆମର ପଡ଼ାର ଭଦ୍ରବ୍ୟକ୍ତିମାନେ ସମସ୍ତେ ଯାଇକି ବିଜୟ ପାଣି ଆଣିକି କଳସ ଯାତ୍ରା ହେଇଥିଲା। ଆଉ କାର୍ଯ୍ୟକ୍ରମ ମାନେ କାଣା ରଖା ହେଇଛେ ଆଜ୍ଞା? କାର୍ଯ୍ୟକ୍ରମ ଆମର 18ରୁ 21 ତାରିଖ ଦିନ କାର୍ଯ୍ୟକ୍ରମ ଅଛେ। ଆଉ ପୁରା ସବୁଦିନ ଆମର ଭଣ୍ଡାରା ଚାଲିଛେ। ସମସ୍ତେ ଲୋକ ଆସିକରି ଆରାମସେ ଖାଉଛନ୍ ଆଉ ଯାଉଛନ୍। ଆଜି ବି ଯୋଡ଼େ ମନ୍ଦିରରୁ ଆମର ଆସିଥିଲା, ମାନେ ଯୋଗାଡ଼। ହଁ, ଯୋଗାଡ଼ ଆସିଥିଲା। ଆଜି ଆମେ ଗ୍ରହଣ କରୁଛୁ। କାଲି ବି ସେନ୍ତା ବିଭିନ୍ନ ଅନୁଷ୍ଠାନରୁ ଯୋଗାଡ଼ ଆସବା। ଧନ୍ୟବାଦ ଆଜ୍ଞା, ଆମର ସାଙ୍ଗେ ଯୋଡ଼ି ହେବାର୍ ଲାଗି। ଆମେ ମାନେ ଇନୁ ମହାପ୍ରଭୁଙ୍କ ଦର୍ଶନ କଲା ଆଉ ଅଚ୍ୟୁତାନନ୍ଦ ଆଜ୍ଞା ସାଙ୍ଗେ ଟିକେ ଭେଟ୍ ପଡ଼ିକରି ମନ୍ଦିର ବାବଦରେ ଜାନଲା କେନ୍ତା କେନ୍ତା ହଉଛେ ଯେ। ତ ଅନ୍ନକୂଟର ବ୍ୟବସ୍ଥା ଯେନ୍ ଆଡ଼େ କରାହେଇଛେ, ହେ ଜାଗାକେ ଯାଇକରି ମୁଇଁ ଆପଣମାନଙ୍କୁ ଦେଖଉଛେଁ। ଆପଣମାନେ ବି ଏନ୍କେ ଆସିକରି ଭଗବାନଙ୍କର ଭୋଗ ଗ୍ରହଣ କରିପାରବେ। ତ ଯାଉଁ ସେ ଜାଗାକେ ଆର୍ ଦେଖମା କେନ୍ତା କେନ୍ତା ଅନ୍ନକୂଟ ଦିଆ ହଉଛେ ଯେ। ଏଟା ଦେଖୁଛନ୍, ଏଟା କାଲି ମନ୍ଦିର ନୁ ଆଇଲା ବେଲେ ଆମର ଗୋବିନ୍ଦପାଲି ଗଲା ବେଲେ ଏଟା ଗଙ୍ଗାଧର ନଗର ବୋଲି କହୁଛନ୍। ଆର୍ ଇନୁ ବ୍ୟାନର ବି ଲାଗିଛେ ଦେଖୁଛନ୍, ମହାକାଳେଶ୍ୱର ମନ୍ଦିର ପ୍ରତିଷ୍ଠା ବୋଲିକରି। ଆର୍ ଇ ଜାଗାନୁ ଗଙ୍ଗାଧର ନଗର ନୁ ଅନ୍ନ ଭୋଗ ବଣ୍ଟନ କରୁଛେ, ହେଥିଲାଗି ଇନୁ ବି ପୋଷ୍ଟରଟେ ଲାଗିଛେ। ତାର ସାଙ୍ଗେ ସାଙ୍ଗେ ଏଟା ଇନୁ ଦେଖୁନ୍, ପଡ଼ିଆ ବାଗିଟେ ଥିଲା, ସେଟାକେ ଚତରା ହେଇଛେ ଆଉ ଗ୍ରୀନ କାର୍ପେଟ ଦିଆ ହେଇଛେ ଇ ଜାଗାନୁ। ଆଉ ଅନ୍ନକୂଟ ଇନୁ ବଣ୍ଟନ ଚାଲିଛେ, ଦେଖିପାରୁଛନ୍, ବହୁତ ଲୋକ ଆସିକରି ଇନୁ ଅନ୍ନ ଭୋଗ ଗ୍ରହଣ କରୁଛନ୍। ଆଉ ପିଲାକର ଲାଇନ ବି ଇଆଡ଼େ ଲାଗି ଯାଇଛେ। ଜାଗାନୁ ଦେଖୁନ୍, ଲାଇନ ଲାଗିଛେ, ଆପଣମାନେ ଏନକେ ଆସିକରି ଅନ୍ନ ଭୋଗ ଗ୍ରହଣ କରିପାରବେ। ତା ସାଙ୍ଗେ ସାଙ୍ଗେ ଏଇ ଜାଗାନୁ ଭାତ, ଡାଲମା ଆର୍ ଖଟା ଦିଆ ହଉଛେ ଅନ୍ନ ଭୋଗ ଲାଗି। ଦେଖୁନ୍, ଇଆଡ଼େ ପିଲାମାନଙ୍କର ଲାଇନ୍ ଅଛେ, ଆର୍ ଇଆଡ଼େ ଆମର୍ ଲେଡ଼ିସ୍ ମାନଙ୍କର ଲାଇନ୍ ଦେଖିପାରୁଛନ୍। ଏଇ ପଡ଼ିଆନୁ ଆସିକରି ଆପଣମାନେ ଅନ୍ନ ଭୋଗ ଗ୍ରହଣ କରିପାରବେ। ଦେଖଲା ଏ ଭିଡ଼ିଓରେ କଲସ ଯାତ୍ରା ସାଙ୍ଗେ ସାଙ୍ଗେ ମହାକାଳେଶ୍ୱର ମନ୍ଦିରରେ କେନ୍ତା ହିସାବେ ଆମର ଅନ୍ନକୂଟ ବଣ୍ଟନ ବି କରା ହଉଛେ, ଆଉ କେଭେ ବଢ଼ବା, 18 ତାରିଖ ନୁ ମୂଲ ହେଇଛେ ଏଇଟା, ଆର୍ 21 ତାରିଖ ଅଛେ। ଆପଣମାନେ ବି ଯଦି ବରଗଡ଼େ ଅଛନ୍ ବେଲେ ଦେଖି ଆସୁନ୍, ଆଉ ମହାପ୍ରଭୁଙ୍କର ଅନ୍ନପ୍ରସାଦ ବି ଗ୍ରହଣ କରୁନ୍, ଦର୍ଶନ ସାଙ୍ଗେ ସାଙ୍ଗେ ଅନ୍ନପ୍ରସାଦ ବି ଗ୍ରହଣ କରିପାରବେ। ଆର୍ ଏନ୍ତା ଭିଡ଼ିଓ ଲାଗି ମୋର୍ ଚ୍ୟାନେଲରେ ଜୁଡ଼ି ରହୁନ୍, ଆଉ ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ ସାଙ୍ଗେ ପ୍ରଚୁର ମାତ୍ରାରେ ସେୟାର କରୁନ୍।